ଆଜି ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ ସଖା। ସଖା! କହ, କହ। କାଣା ଦେଖଲ ବା? ହାଁ? କାଣା ଦେଖଲ? ମୁଇଁ ସପନଟେ ଦେଖଲି ହୋ ସଖା। କାଁ ସପନ? ତମକୁ ପଛେ କହେମି, କିନ୍ତୁ ମତେ ପ୍ରଥମେ କହ, ହଁ। ମୁଇଁ କାହାକେ ଡାକଲେ ମୋର୍ ମନର କଥା କହି ପାରମି ଯେ? ହେଟା ବି ନି ଜାନବା? ବିଲକୁଲ ନି ଜାନବାର। ଆମର୍ ଧୁତି ବୁଢ଼ୀକେ ଡାକ। ସତେ କେଁ? ହଏ। ମୋର୍ ଡାକ ଶୁନଲେ ଆସବେ ତ? ଆବେ। ଆର୍ ଯଦି ନାଇଁ ଆସଲେ ବେଲେ? ମହାବିଦ୍ୟାଳୟ ଯାବେ। ଯଦି ନାଇଁ ଆସଲେ ବେଲେ ଦେଖ। କାଁ କରବ? ହାଁ? କାଁ କରବ? ଇଟା ଆର୍ କାଁ କରମି ସଖା? ଅଛି। ମୋର୍ ପାଖେ ଆର୍ ଉପାୟ ନାଇଁ ନ। ଜୀବନ ନେଇ ଯା। କେନ୍ତା ହେବା ସେ? ହେନା ଉଚି ହେଲେ ଜିଭ ଲମି ଯାସି ହାତେ। ସଖା ହୋ। ଓ। ସତେ ଆସବେ ତ? ଆବେ। ହାଁ? ଓଏ। ତାହେଲେ ଡାକମା ନାଇଁ କେଁ? ତାର ବତରା ଆଡ଼େ ଭେଟ। ସଖା ହୋ। ଓଏ। ହେ ମୋର୍ ଦୁତି ଛଏଲି, ମୋର୍ ମାଲିନୀ ଆଲି ଗୋ, ସାଙ୍ଗର ଜୁଲି ଗୋ, ଗଲାର ମାଲି, ତତେ ଡାକୁଛେ ବିପତିର୍ ବେଲେ। ଗୋ ତତେ ଡାକୁଛେ ବିପତିର୍ ବେଲେ। ଆହା! ଦୁତି ଆସ ତ, ଧନ ଆସ ତ। ମୁଇଁ ଜାନୁଛେଁ। ସଖା, ହେନ୍ତା ବି ମୁଇଁ ଡରିଛେଁ, ଆର୍ ତମେ କାଁ ହେଲା ଯେ ମତେ ଡରେଇ ଦଉଛ, କହ ତ? ହେ, ରୋଜି ରାଧା ଲାଗି ତୁ ଏନ୍ତା ହଉଛୁ। ନାଇଁ କହନ ସଖା, ମୋର୍ ଜୀବନ ପଲେଇ ଯାଉଛେ। କେନ୍ ଆଡ଼େ ଜୀବନ ଯିବା? ସଖା ହୋ। ଓ। ସାକ୍ଷାତ ମୋର୍ ଦୁତି ସୈନି ପଲେଇ ଆଇଲେ କାଁ ବୋଲୁଥିଲି ବୁଆ ଗୋ। ଏ, ତମର ଦୁତି ମାନେ ଦାଢ଼ି ଧରସନ୍ ବା? ଆଁ? ଦାଢ଼ି। ମତେ ଆର୍ କିଛି ନାଇଁ ଦିଶବାର ସଖା। କାଣା ଦିଶୁଛେ? ସବୁଆଡ଼େ ଖାଲି ଦୁତି, ଦୁତି, ଦୁତି ରେ ଦୁତି, ଏ ଦୁତି, ସୁନା ଦୁତି, ଗେଲେଇ ଦୁତି, ଫୁଲ। ତୁଇ ହେ କାଠ ଖାଲି, ଖାଲି, ଖାଲି ଡରଉଛନ୍ ମାନେ ମତେ। ତୁଇ କାଠର ଚଷମା ସାରେ ଲଗା ଯେ ସବୁ ଦେଖବୁ। ସତେ? ହେ ଚଷମା ଲଗା। ସଖା ହୋ। ଓ। ନାଇଁ, ନାଇଁ, ମତେ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗୁଛେ? ମୋର୍ ମନର କଥା ବୁଝୁଛ କାଁ? ସଖା ହୋ। ଓ। ମତେ ଖାଇଲେ ଆରୁ ଭୋକ ନି ଲାଗବାର୍। ହେଇ, ଖାଇଲେ କେତେବେଲେ ଭୋକ ଲାଗବା? ହେନ୍ତା ଭା? ପେଟେ ଖାଇଲେ ଭୋକ ଲାଗ୍ସି? ଓହୋ, ହେନ୍ତା କେଁ? ହେଇ। ଆର୍ ଗୁଟେ ହେଇଛେ କାଣା ଜାନିଛ? କାଣା? ମତେ ପାନି ପିଇଦେଲେ ଆର୍ ଶୋଷ ନି ଲାଗବାର୍। ଆବେ ବଡ଼ ମା, ପାନି ପରେ ପିଇଲେ ଶୋଷ ଲାଗ୍ସି। ହେ। ହାଁ? ହେନ୍ତା କେଁ? ହଁ। ଆର୍ ଗୁଟେ କଥା ହେଇଛେ। କାଣା? ହାଁ? ହଁ। ମୁଇଁ ଯଦି ସକାଲୁ 4 ବଜା ତକ୍ ଶୁଇଦେଲି, ହଁ। ମତେ ଆର୍ ନିଦ ନି ଲାଗବାର୍ ସଖା, ମୁଇଁ କାଁ କରମି? ଆରେ ସକାଲୁ ବେଲବୁଡ଼ା ତକ୍ ଶୁଇବୁ ବୋଲେ କେତେବେଲେ ଆର୍ ତୁଇ ଶୁଇବୁ? ହାଁ? ଝୁମରା ଲାଗ୍ବା। ଝୁମରା ରାତି ଲାଗ୍ସି କାଁ ଯେ ନା ଗୋ ମା ମାନେ? ଦେଖୁଛ? ମତେ କେତେ ଗୁଲଗୁଲା କରଛନ୍, ମୋର୍ ବିଶ୍ୱାସ ପଡ଼ବା। ଏ, ତୋରଟା ପଡୁଥିଲେ କେତେ ଲୋକ ନ ପଡତା? ହାଁ? ସଖା ହୋ। ଓ। ଡାକମା ତାହେଲେ ନାଇଁ କେଁ? ହେ ମୋର୍ ଦୁତି ଛଏଲି, ମୋର୍ ମାଲିନୀ ଏଲି ଗୋ, ସାଙ୍ଗର ଜୁଲି ଗୋ, ଗଲାର ମାଲି, ତତେ ଡାକୁଛେ ବିପତିର୍ ବେଲେ ଗୋ, ତତେ ଡାକୁଛେ ବିପତିର୍ ବେଲେ। ଦୁତି ଆସ ତ, ଗେହ୍ଲେଇ ଆସ ତ, ଫୁଲେଇ ଆସ ତ, ଆସ ତ, ଆସ ତ ଗୋ, ମୁଇଁ ପଡ଼ିଛେଁ ବଢ଼େ ଜଞ୍ଜାଲେ। ଦୁତି ଆସ ତ, ଗେହ୍ଲେଇ ଆସ ତ, ଫୁଲେଇ ଆସ ତ, ଆସ ତ, ଆସ ତ ଗୋ, ମୁଇଁ ପଡ଼ିଛେଁ ବଡ଼େ ଜଞ୍ଜାଲେ। ସଖା ହୋ, ମୋର୍ ଭଉଣୀ ଦୁଇଟା ଆସିକରି ଇ ଗୀତରେ ମନମୁଗ୍ଧ ହେଇକରି, କୃଷ୍ଣ କଳାରେ ମନମୁଗ୍ଧ ହେଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କଲେ। ଆଚ୍ଛା। ମା ମାତୃଶକ୍ତି ତାଙ୍କୁ କୋଟି ପରମା ଦିଅନ୍ତୁ, ବଲାନନ୍ଦେ ଏକବାର। ହରିବୋଲ। ହଁ, ବିଦ୍ୟା ବୁଦ୍ଧି କ୍ଷେତ୍ରରେ ମୋର ବହେନ ମାନଙ୍କୁ ବହୁତ ଆଗକୁ ନିଅନ୍ତୁ, ବଲାନନ୍ଦେ ଏକବାର। ହରିବୋଲ। ବଢ଼େଇ କରି ମୋର ବହେନ ମାନେ ଗୁଟେ ଗୁଟେ ଚାକିରି କରୁନ୍ ଯେ ଆମେ ଫେର୍ ଥରେ ଏନ୍ତା ଆସୁଁ। ବୋଲ ଆନନ୍ଦେ ଏକବାର। ହରିବୋଲ। ସଖା ହୋ। ନାଇଁ, ନାଇଁ, କେନ୍ତା କଥାଟେ ମୋର ମନେ ଅଛେ ଜାନିଛ? କା କଥା? ସତେ କହେମି? ଇନକେ ଆସ କହେମି। ଇନେ କେଁ? ଇନେ କହେମି ଶୁନ। ହଁ? ବୁଝଲ? ହଁ। ସଖା ହୋ। ଆବେ। ସଖା ହୋ। ଆଗୋ ଭାବର କଥାଟେ ମନେ ମୋର ବସି ଗୋ, କହୁଛେ ଭାବର କଥା ନି। ଆଗୋ ଭାବର କଥାଟେ ମନେ ମୋର ବସି ଗୋ, କହୁଛେ ଭାବର କଥା ନି। ଆର୍ ସେ କଥା ନି ଅଧେ ହେଇଛେ ଗୁପତ ଗୋ, ତତେ ମୁଇଁ ଅଧେ ସୁନାମି। ଆର୍ ସେ କଥା ନି ଅଧେ ହେଇଛେ ଗୁପତ ଗୋ, ତତେ ମୁଇଁ ଅଧେ ସୁନାମି। ଚତୁରୀ ନାୟିକାତି ବୁଝି ପାରୁ ଏକାତି, ବୁଝି ପାରୁ ଏକାତି, ବୁଝି ପାରୁ ଏକା। ସଖା ହୋ, ମୋର୍ ଦୂତୀ ମୋର୍ ମନର୍ କଥା ବୁଝବେ ବୋଲୁଛେଁ। ଆହା। ହଁ? ନାଇଁ, ହାୟ ରେ ଗୋ ନାଇଁ ଚରେ। ଜାନି ପାରବୁ ମତେ ଦେଖିଲେ। ଦୂତୀ ଆସତ, ଧନ ଆସତ, ଗେହ୍ଲେଇ ଫୁଲେଇ ଗେହ୍ଲେଇ ଆସତ, ଆସତ, ଆସତ ଗୋ, ମୁଇଁ ପଡ଼ିଛେଁ ବଡ଼େ ଜଞ୍ଜାଲେ। ସଖା ହୋ। କାଇଛେ ମୋର୍ ଦୂତୀ ସନି ଆସଲେ? ତମର ଦୂତୀ? ହଏ। ତମର ଦୂତୀ ହଉଛେ ବୁଢ଼ା ବୁଢ଼ୀ ଲୋକ୍। ହଁ, ହଁ। ହେନ୍ତା ଡାକଲେ ନି ଆସନ୍। ଆର୍ କେନ୍ତା କରି ଡାକମି ଯେ? ହେନ୍ତା ହେଲେ ଟିକେ କହ, ଡାକମି ହେଲେ। ବୁଢ଼ା ବୁଢ଼ୀ ମାନକୁ ହେନ୍ତା ନି ଡାକନ୍, ଟିକେ ରସେ ବସେ ଡାକ ଯେ ଏବେ। ସତେ? ଓଏ! ଆରେ ଛି, ଯଦି ନାଇଁ ଆସଲେ? ହଁ। ହେଁ? ହଁ। ହେ ଦେଖୁଛ, ମୋର୍ ମା ବୁଢ଼ୀ ବସିଛନ୍। କମ୍ପ୍ଲେନ୍ କରମି ନା ଗୋ ମା। ନି କରି କୁଟକୁ କୁଟା, କୁଟକୁ କୁଟା ଦେବ ନ। କମ୍ପ୍ଲେନ୍ କରବୁ? ହଁ। ମୋର୍ ମା ମାନେ ବସିଛନ୍। ତମର ବହଘରକୁ ଆନିଦେବ ବୋଲେ ଦୂତୀ ସନିକେ ଡାକୁଛେ ଯେ, ଇ ମୋର୍ ସଖା ମୋର୍ ମନର୍ କଥା ବୁଝି ନାଇଁ ପାରୁଛ। ମୋର୍ ବିଶ୍ୱାସ ପଡ଼ବା। ପଢୁଥିଲେ କେତେ ନି ପଢତା? ଆଁ? ବୁଝା ବୁଝା ହେଇକରି ପଡ଼ବା, ବାରେ ହେଲେ ତ ପଡ଼ବା। ନାଇଁ ପଡ଼େ। ସଖା ହୋ। ତାହେଲେ ଆର୍ ଥରେ ଡାକ୍ ଦେମା। ଡାକ୍ ଦେ। ସତେ ଆସବେ? ରସେ ବସେ ଡାକ୍। ସତେ କେଁ? ସତେ? ହେ ମୋର୍ ସୁରୁସେ ବତୀ, ମୋର୍ ମୌନାବତୀ। ହେ ମୋର୍ ସୁରୁସେ ବତୀ, ମୋର୍ ମୌନାବତୀ, ଆସନ ଦୂତୀ। ତମେ ଯିବ ତ ଗୋ ରାଧାର କତି। ହଏ ଗୋ, ତମେ ଯିବ ତ ଗୋ ରାଧାର କତି। ହେ ମୁଇଁ ଲାଡ଼େ ଗଲେ କଦମର ତଲେ ରେ ଡାକୁଛେ ମୁଇଁ ଶ୍ରୀପତି। ଗୁଲଗୁଲା। ସଖା ହୋ। ସତେ ଆସବେ? ଆବେ। ହେଁ? ଆବେ। ସଖା ହୋ। ଆବେ। ସଖା ହୋ। ହେ ମୋର୍ ଦୂତୀ ଛଏଲି, ମୋର୍ ମୌନାବତୀ। ହେ ମୋର୍ ସୁରୁସେ ବତୀ, ମୋର୍ ରସାଲି ଲାତି, ଆସନ ଦୂତୀ। ହେ ତମେ ଯିବ ତ ଗୋ ରାଧାର କତି, ହେ ତମେ ଯିବ ତ ଗୋ ରାଧାର କତି। ହେ ମୁଇଁ ଲାଡ଼େ ଗେଲେ କଦମ ତଲେ ରେ ଡାକୁଛେ ମୁଇଁ ଶ୍ରୀପତି। ହେ ମୁଇଁ ଲାଡ଼େ ଗେଲେ। ତଲେ, କଦମର ତଲେ ରେ ଡାକୁଛେଁ, ଡାକୁଛେଁ, ଡାକୁଛେଁ ମୁଇଁ ଶ୍ରୀପତି। ସଖା ହୋ। ମତେ ପଚରଥିଲ କାଏଁ ଯେ, ହଁ। କାଏଁ ସପନ ଦେଖଲ ବୋଲିକରି? କାଏଁ ସପନ? କାଏଁ ସପନ ଜାନିଛ? କାଏଁ ସପନ ହୋ? ସତେ କହେମି? ଆର୍ କି ମିଛେ? କେତେ ସୁନ୍ଦର ସପନଟେ ଦେଖିଛେଁ ସଖା, ଜାନିଛ? ସେ କେନେ କହେବ? ହେଁ? କେନେ? ଇନେ ନା କହେମି। କହ। ସଖା ହୋ, ହର୍ ଯମୁନାକେ ମାଇ ସଖୀର ବିଲେ ସତେ ଯାଉଥିଲେ ପାଏନ୍ ନେଇ। ହର୍ ଯମୁନାକେ ମାଇ ସଖୀର ବିଲେ ସତେ ଯାଉଥିଲେ ପାଏନ୍ ନେଇ। ହର୍ ଚମ୍ ଚମ୍ କରି ଗୁଡ଼ର ପାୟଲ ଦେଲେ ଘାଏ ବଜେଇ। ହର୍ ଚମ୍ ଚମ୍ କରି ଗୁଡ଼ର ପାୟଲ ଦେଲେ ଘାଏ ବଜେଇ। ହର୍ ଦେଖିଦେଲା ବେଲୁ ଅବୁଝା ମନ ହେଉଥିଲା ସାନି ଘାଟି। ହର୍ ଦେଖିଦେଲା ବେଲୁ ଅବୁଝା ମନ ହେଉଥିଲା ସାନି ଘାଟି, ଘାଟି। ହେ ମୁଇଁ ଲାଡ଼େ ଗେଲେ କଦମ ତଲେ ରେ ଡାକୁଛେଁ ମୁଇଁ ଶ୍ରୀପତି। ହେ ମୁଇଁ ଲାଡ଼େ ଗେଲେ କଦମ ତଲେ ରେ ଡାକୁଛେଁ, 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 ଡାକୁଛେଁ ମୁଇଁ ଶ୍ରୀପତି। ସଖା ହୋ। କାଇଁ ସେ ମୋର୍ ଦୂତୀ ସଇନି ଆସଲେ? ଆଉଥିବେ। ସତେ? ଆ ଦେଖ ତ, ଅଧା ବାଟେ। ଅଧା ବାଟେ ଥିବେ ନାଇଁ କେଁ? ଆଇଲେ ନ ହୋ। ସଖା ହୋ। ହେ ରସବତୀ ଦୂତୀ ଚତୁରୀ ଗୋ, ଆସନ ଗୋ ଝଟ କରି। ହେ ରସବତୀ ଦୂତୀ ଚତୁରୀ ଗୋ, ଆସନ ଗୋ ଝଟ କରି। ହେ ରାତି ସାରା ମତେ ଝୁମୁରା ନାଇଁ ଲାଗେ ରାଧା କେହେତେଇ କରି। ହେ ରାତି ସାରା ମତେ ଝୁମୁରା ନାଇଁ ଲାଗେ ରାଧା କେହେତେଇ କରି। ଆର୍ କହେ ଗଣେଶର ରମା ଗୁରୁ ଚାଲା ପାଣ୍ଡବ ବୁଢ଼ାର ନାତି। ଆର୍ ରେଖେ ଗଣେଶର ରମା ଗୁରୁ ଚାଲ ପାଣ୍ଡବ ବୁଢ଼ାର ନାତି। ହେ ନାତି, ହେ ମୁଇଁ ଲାଡ଼େ ଗେଲେ କଦମ ତଲେ ରେ ଡାକୁଛେଁ ମୁଇଁ ଶ୍ରୀପତି। ହେ ମୁଇଁ ଲାଡ଼େ ଗେଲେ କଦମ ତଲେ ରେ ଡାକୁଛେଁ, ଡାକୁଛେଁ, ଡାକୁଛେଁ ମୁଇଁ ଶ୍ରୀପତି। ତମେ ଯେନେ ଥିଲେ ବି ଦୂତୀ ସଇନି, ମୋର୍ ନିକେ ଜଲଦି କରି ଆସ ଗୋ ସୁନା। ମତେ ଆର୍ ଘାଣ୍ଟି ଗୁଲି କରି ନାଇଁ ମାରନ ମୋର୍ ରାନୀ।